ଗୁଡ୍ ଆଫ୍ଟରନୁନ୍, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ ଆପଣମାନଙ୍କର ମନ ହିସାବରେ। ତ ଆଜି ତ ଗୁରୁବାର ଥିଲା, ଆରୁ ଆପଣମାନେ ମୋର ଯଦି ଭିଡ଼ିଓ ନା ଦେଖବାର୍ ତ ମୁଇଁ ପୋଷ୍ଟ କରିଦେଇଛେଁ, ଆପଣମାନେ ଯାଇକରି ଦେଖିପାରବେ। ଇନର୍ ପୋଷ୍ଟରେ, କମ୍ୟୁନିଟି ପୋଷ୍ଟରେ ବି ଦେଇଛେଁ, ଆରୁ ସେନର୍ ଭ୍ଲଗ୍ ବି ଅଛି, ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍। ଇଟା ତ ପ୍ରିୟା ଦେବ ପ୍ରିୟଦେବରେ ଯେନ୍ଟା ଆପଣମାନେ ଦେଖୁଛନ୍। ମୋର୍ ଦୁଇଟା ଚ୍ୟାନେଲ୍ ଅଛି, ଯେନ୍ତି ମୁଇଁ ଦୁଇଟାରେ ବହୁତ ମେହନତ ହେଇଯାଏସି ମତେ। ତ ଆଏଜ୍ କିନି ସକାଲୁ ଉଠଲି, ତାପରେ ପୂଜା ପାଠ କରବାରେ କିନି ବହୁତ ଲେଟ୍ ହେଇଯାଏସି। 11 ବଜେ ଯାଇକରି କିନି ସବୁ ସାରଲି, ଏନ୍ତା ସବୁ କବାର୍ ବଲ ତ। ଆରୁ ଭୋଗ ଲଗାବାରେ ତ 8 ବଜେ ତକ୍ ଲଗେଇ ଦେସି। ଆମେ ଅନ୍ନ ଭୋଗ ନାଇଁ ଲଗାଉଁ କିନି, ତ ହେଥିର୍ଲାଗି ରନ୍ଧା ବଢ଼ା ନାଇଁ କରିନା। ଆଇ ଅଂଶିକା ଦୁଇଟା ବାସି ଖାଇଲେ, ପହେଲେ ତ ପିଠା ଖାଇଲେ, ଚାହା ପିଇଲେ, ତାପରେ ବାସି ଖାଇଲେ 10 ବଜେ, ପଢ଼ି ଗଲେ ସ୍କୁଲରେ, ଫିର୍ ଖାଇଲେ। ତ ଏବେ ଫିର୍ ଜଲ୍ଦି ସେ କରି ମୁଇଁ ରାନ୍ଧା ରୁନ୍ଧି କରମି। ତ ଦିନ ବେଲିଆ ନାଇଁ ଖାଏ, କାରଣ ରାଏତ ବେଲିଆ ଖାଏସି, ହେଥିର୍ଲାଗି ରାତି ମତେ ନାହେଲେ ଝୁମରା ନାଇଁ ପଡ଼େ ଯଦି ନାଇଁ ଖାଏମି ବେଲେ, ହେଥିର୍ଲାଗି। ମୁଇଁ କିନି ବସିକରି ଦେଖୁଥିନି ବାଲ୍ ମୋର୍ ବାଲ୍। ଇଠାନୁ ଇଟା ଦେଖ ଝଡ଼ି ଗଲା ନା ପୁରା। କାଏଁ କହେମି ଆରୁ। ସାମ୍ନା ବାଟର୍ ବାଲ୍ କିନି ମୁଇଁ କେବେ ବି ନାଇଁ କାଟେ, ଫିର୍ ବି କିନି କେତେ କେତେ ଇଟା ହେଇଯାଏସି। ଇଟା ତ ନାଇଁ ନା, ଟୋଟାଲି ନାଇଁ ନା ଇଟା। ଇ ବୟସେ ଯଦି ମୋର୍ ବାଲ୍ ଝଡୁଛେ ବେଲେ ମୁଇଁ ସତେ କାଣା କହେମି ଆରୁ। ତ ଏବେ କାଁ କିନି ସକାଲର୍ ଟିକେ ଅଛି ଯେନ୍ କାମ୍ ଥିଲା ସେଟା ସାରମି, ଆଉ ତାପରେ ରନ୍ଧା ବଢ଼ା କରମି। ପହେଲା ତ ଯାଏସି ଲକ୍ଷ୍ମୀକେ ଉଠାମି, ରଖିଦେମି, ଆରୁ ତାର୍ପରେ ଯାଇକରି ମୁଇଁ ଘର୍ ଦ୍ୱାର୍ ବନ୍ଧା ବୁନ୍ଧି କରମି, କାରଣ ଆମର୍, ମୋର୍ କଥା କହୁଛେଁ ବଲ ତ, ଆଗ ବି ବନ୍ଧେଇ ବୁନ୍ଧା ଦଉଥିଲି ମୁଇଁ, ହେନ୍ତା ନାଇଁ ଯେ ନାଇଁ ବନ୍ଧୁଥାଇ ବୋଲିକରି ନାଇଁ କହେଁ। ଖାଲି ପୂଜା ଘର୍ ଗୁଟେ ଛାଡ଼ିକରି ସବୁଆଡ଼େ ମୁଇଁ ବନ୍ଧେଇ ପକଉଥିଲି। ଲେକିନ୍ କିନି ମତେ ଏନ୍ତା ମୋର୍ ଭିଉଅର୍ସ ମାନେ କହେଲେ ତ ଲକ୍ଷ୍ମୀ ବସିଥିଲା ଦିନ ନାଇଁ ବନ୍ଧାନ୍ ବୋଲେ, ତ ମୁଇଁ ହେଥିର୍ଲାଗି ନାଇଁ ବନ୍ଧାଏଁ। ତ ଚାଲ ଫିର୍ ଘର୍ ଦ୍ୱାର୍ ବନ୍ଧା ଚତରା କର୍ମା, ଲକ୍ଷ୍ମୀକେ ଉଠେଇ କରି ରଖିଦେମା। ଆରୁ ଯେନ୍ ମାନକର୍ ଘରେ କିନି ଏକ୍ସଟ୍ରା ଯଦି ରନ୍ଧା ଘର୍ ଥିସି, ମାନେ ପୂଜା ଘର୍ ଥିସି କିନି, ତ ସେମାନେ ତ ମାସ୍ ଗୁଟେ ବସେଇ କରି ରଖସନ୍ ବଲ ତ, ଲେକିନ୍ ଆମେ ମାସ୍ ଗୁଟେ ନାଇଁ ବସାହୁଁ, ଦିନ୍ ଗୁଟେ ଖାଲି ବସାସୁଁ ଆରୁ ରଖିଦେସୁଁ। ଆର୍ ସକାଲେ ଖାଲି ଯାହା ବି ପିଠା ପନା ଯାହା ବି ବନାସୁଁ କିନି, ସେନ ହିଁ ଭୋଗ ଲଗାସୁଁ, ଭାତ୍ ରାନ୍ଧି କରି ଭୋଗ ନାଇଁ ଲଗାହୁଁ କେବେ ବି। କେବେ ବି ନାଇଁ ଲଗାବାର୍ ବେଲେ ତ ଇନ ବି ନାଇଁ ଲଗାବାର୍ କି ମୋର୍ ଶାଶୁ ମା ବି ଲଗାବାର୍ଟା ନାଇଁ ଦେଖବାର୍ କି ମୋର୍ ମା ଘରେ ବି ନାଇଁ ଦେଖବାର୍ କିନି, ହେଥିର୍ଲାଗି ନାଇଁ କରେ। ଆରୁ ଯେନ୍ଟା ଦେଖି ଆସୁଥିସୁଁ ଆମେ ସେଟା ହିଁ ଶିଖ୍ସୁଁ। ଆଏଜ୍ ଫିର୍ ଆଚାର୍ ନି ବଢ଼ା ହୁନା ବାଗି ଲାଗ୍ସି ମତେ ଘାଏ ଲେଖା। ତ ବସ୍ ସେଟା ଥିଲା କଥା। ଚାଲନ୍ ଫିର୍ କଣ୍ଟିନ୍ୟୁ କର୍ମା। ଥଣ୍ଡା ନି ଛାଡ଼ବାର୍ ଆଜ୍ ମତେ ଜାନିଛ। ଭଲ୍ ନାଇଁ ଲାଗବାର୍ ମତେ। ଭିତରୁ ଗୁଟେ ମାନେ ଖରାପ୍ ଫିଲିଙ୍ଗସ୍ ଆସୁଛେ ମତେ ଜାନିଛ। ମନ୍ ଭଲ୍ ନାଇଁ ଲାଗବାର୍, ଦେହ ଗୋଡ଼ ହାତ୍ ମୁଡ଼୍ କିଛି କିଛି ଦରଦ୍ ନାଇଁ, ଜର୍ ନାଇଁ, ବସ୍ ଖାଲି ମତେ ଭଲ୍ ନାଇଁ ଲାଗବାର୍। ପହଲା ତ ଲକ୍ଷ୍ମୀକେ ଉଠାଲି, ତାପରେ ରଖିଦେଲି। ରଖିଦେଇ ସାରଲା ପରେ ମୁଇଁ ରନ୍ଧା ଘର୍ ପହଲା ସକଲିନି ବଲ ତ, ବାସି ଥିଲାଟା, ମାନେ ବାସି ଖାଇଲାଟା, ଇଟା ଚକୁଲି ପିଠା ଗୁଟେ ରହିଯାଇଛେ। ଇଟା ସବୁ ନେଇକେ ଏବେ ସକଲା ବଟଲା କରମି, ପୁଛା ପୁଛି କରମି, ତାପରେ ଘରକେ ବନ୍ଧାମି। ଇଟା ପହଲା କାମ୍ ଏ ମୋର୍ ବଲ ତ, ରନ୍ଧା ଘରକେ ପହଲା ମୁଇଁ ସକଲିସି, କାରଣ ଆମର୍ ଟୁକିଲ୍ ମାନକର୍ କିନି ରନ୍ଧା ଘର୍ ହିଁ ସବୁ କିଛି ଥିସି ଜାନିଛ। ସେଟା ରନ୍ଧା ଘରେ ଯଦି ବେଡରୁମ୍ ବି ବନେଇଦେବ ବଏଲେ ବି ଚଲବା, ରନ୍ଧା ଘରେ କିନି ଖାଇଦେ ବଏଲେ ବି dining room, dressing room, bathroom ସବୁ ନେଇକେ ରନ୍ଧା ଘରେ କର୍ ବଏଲେ ବି କିନି ଆମର୍ ରନ୍ଧା ଘର୍ ହିଁ ସବୁ କିଛି ଏ ଜାନିଛ। ତେନ ତୁଲସୀ ପତର୍ ଯେନ୍ଟା କିନି ମୁଇଁ ଇ କରିଥିଲି କିନି, ଶୁଖେଇଥିଲି, ତ ଇଟା ପୁରା ଶୁଖି ଯାଇଥିଲା ନା, ତ ସେଟାକେ ଏବେକା ମୁଇଁ ଚାହାତି ମିଶେଇ ଦେଇକରି ରଖିଦେମି ବଲ ତ। ଆର୍ ସେନ ଯେନ୍ ଅଛେ ନେଇକେ ଏଟା ଗୁଡ଼୍ କେ ଶୁଖେଇଥିଲି ଜାନିଛ। ଗୁଡ଼୍ ଖରାପ୍ ହେଇଯାଇଥିଲା ନା, ଟିକେ ସଙ୍ଗୁଆ ସଙ୍ଗୁଆ ବାସ୍ନା ଦଉଥିଲା। ତ ଯଦି ଶୁଖାଲା ପରେ ଯଦି ଭଲ୍ ବାସ୍ନା ଦେବା ବେଲେ କିନି ହେଟାକେ ମୁଇଁ, ସେ କାଣା କହେସନ୍ ନୁ, ମିଠା ମୁଠି କି ପିଠା ପୁଠି କାଣା ଏନ୍ତା ବନେଇ ପକାମି, ଯଦି ଭଲ୍ ବାସ୍ନା ଦେବା ବେଲେ ଏନ୍ତା ଭାବିକରି ଶୁଖେଇ ଦେଇଥିଲି ବଲ ତ। ଆର୍ ଗୁଡ଼୍‌କେ କିନି ଇଟା ଟିକେ ଟିକେ ବାସ୍ନା ଫକେଇଛେ ବେଲକେ କିନି ମୁଇଁ ଗୁଟେ ପ୍ଲାଷ୍ଟିକ୍‌ର ଡବାରେ କିନି ସେଟାକେ ଭରି କରି ସେଟାକେ ରଖିଦେମି, ଫ୍ରିଜରେ ନେଇ କରି। ତାପରେ ଘର୍ ଦୁଆର୍‌କେ ବନ୍ଧା ଚତରା କରମି ବଲ ତ ଦିନ ଭର୍। ଆକ୍ଚୁଆଲି କିନି ମତେ ଜଣେ କମେଣ୍ଟ କରିଥିଲେ ଯେ ଦିଦି, ତମେ ମାସ୍ ଗୁଟେ ବସେଇ କରି ରଖସ କି ତମେ ଯେନ୍ ଦିନ ପୂଜା କରସ ସେ ଦିନ ଏଖା ଇଟା କରିଦେସ, ଉଠେଇ କରି ରଖିଦେସ ବୋଲିକରି। ତ ଆମେ ପୂଜା କଲା ଦିନେ ଏଖା ବସାସୁଁ, ଆର୍ ପୂଜା କଲା ଦିନେ ହିଁ ଏଖା ସନ୍ଧ୍ୟା ଟାଇମ୍‌ରେ ଉଠେଇ କରି ରଖିଦେସୁଁ ବଲ ତ। ସବୁଦିନକେ ବସା ହେଇକରି ନାଇଁ ରହେ। ଆର୍ ଆମର୍ ଇନ କିନି ଲକ୍ଷ୍ମୀ ବସିଥିଲେ ଘର୍ କବାଟ୍ ଦେଇକରି ନାଇଁ ଯନ୍, ତ ଆମେ ଫେର୍ କବାଟ୍ ଦେଇକରି କେନ୍ ଆଡ଼କେ ଫେର୍ ଯିମୁ, ଫେର୍ କାଣା କରମୁ, ହେ କିନି? ତ କେନ୍ ଗାଁ ବି ଯାଇପାରୁଁ, କେନ୍ ଆଡ଼େ ବାହାରକେ ବି ଯାଇପାରୁଁ, ତ ହେଥିର୍ ଲାଗି କିନି ଲକ୍ଷ୍ମୀକେ ଆମେ ନାଇଁ ବସେଇ କରି ରଖୁଁ ବଲ ତ। ସକାଲେ ବସାସୁଁ, ବେଲବୁଡ଼ା ଉଠେଇ କରି ରଖିଦେସୁଁ ଫେର୍ ଥରେ। ତ ଇନ ତାପରେ ବନ୍ଧା ବୁନ୍ଧି କରିଦଉଛେଁ। ଯେବେ ବି କିନି ନୁଡ଼ା ଘସି ଥିବ ନି, ଏନ୍ତା ଯେତେ ଥର ବି ତମେ ବନ୍ଧା ବନେଇକେ ହେତେ ଥର ଏନ୍ତା ହିଁ ଧୁଇଲ୍ ବାହାରୁଥିସି ଜାନିଛ ଘରକେ। ହେଥିର୍ ଲାଗି କିନି ଯଦି ଘରେ ବିହା ବରପନ୍ ହେଲେ ଗୁଟେ ଦୁଇ ଦିନ ଆଗରୁ ନୁଡ଼ା ଘସି କରି ରଖିଦେଇଥିସି ମୁଇଁ, କାରଣ ଧୁଇଲ୍ ନାଇଁ ବାହାରେ ନା ସେ ଦିନ କିନି। ତ ଝଟପଟ ସେ କିନି ଇନ ବନ୍ଧେଇ ଦେଲି, ଆରୁ ଲକ୍ଷ୍ମୀ ଉଠେଇ ସାରଲା ପରେ ଆର୍ ଲକ୍ଷ୍ମୀକେ କିନି ଧୂପ୍ ଟିକେ ଦେସି, ଆର୍ ତାରପରେ ଉଠେଇ ଦେସି ବଲ ତ, ହେନ୍ତା କରି ରଖିଦେସି। ଆର୍ ଯଦି ଧୂପ୍ ନାଇଁ ଥିବା ବେଲେ ଆଲତି ଟିକେ ଦେଇଦେସି, ଆର୍ ତାପରେ ଉଠେଇ କରି ରଖିଦେସି ତଲଟାକେ ଉପରେ ବଲ ତ। ତ ବସ୍, ସେଟା ଥିଲା କଥା। ଆରୁ ମତେ କହୁଥିଲେ, ତମେ ଯେନ୍ ଲକ୍ଷ୍ମୀକେ ବସାଲ ଯେ ସେଟା ବାଟେ ବାଟେ ହେଇଛେ, ଟିକେ ମାନେ ବାଟେ ନାନି ବସା ହନ୍, ଟିକେ ସାଇଡ୍‌ରେ କରିଥିତ କି ଆଘ ଯେନ ପୂଜା କରୁଥିଲ ହେନ ହିଁ କରିଥିତ ବୋଲି। ତ ଦେଖ, ଆମର୍ ତ ଭାବି ଚିନ୍ତି କରି ଘର୍ ବନା ନାଇଁ ହେଇଥାଇ କିନି, ତ ଏବେ ମିସ୍ତ୍ରୀ ଲଗେଇ କରି ବି ନାଇଁ ବନାବାର୍। ଯେନ୍ଟା ମତେ ସୁବିଧା ଲାଗୁଛେ, ଯେନ୍ତା ଠିକ୍ ଲାଗୁଛେ, ସେନ୍ତା କରୁଛେଁ ମୁଇଁ। ତ ହେଥିର୍ ଲାଗି କିନି ସେ ସାଇଡ୍‌ରେ ଅନ୍ଧାର ଦିଶୁଥିଲା, ଫେର୍ ଦକ୍ଷିଣ ଦିଗ୍ ହଉଥିଲା, ନେ ପୂର୍ବ ପଶ୍ଚିମ ଦିଗ୍ ହଉଥିଲା। ତ ହେଥିର୍ ଲାଗି କିନି ମୁଇଁ ଇଆଡ଼େ ରଖିଦେସି ବେଲକେ ଉକିଆ ବି ଦିଶବା, ଆଉ ପ୍ଲସ୍ କିନି ଜାଗା ବି ଅଛେ, ଠିକ୍ ଠାକ୍ ଜାଗା ଅଛେ, ତ ଏନିକେ ପୂଜା କଲେ ଭଲ୍ ହେବା ବୋଲିକରି ମୁଇଁ ସେ ହିସାବରେ କର୍ନି ବଲ ତ। ତ ସବୁ ଠିକ୍ କରି ବନାଲା ଘର୍ ନାଇଁ ସେ। ଇ ଯେନ୍ ଘର୍ ଦେଖୁଛ କିନି, ଇ ଘର୍ ଏନ୍ତା ବିଲକୁଲ୍ ନାଇଁ ଥିଲା। ବସ୍ କିନି ଦୁଇଟା କ୍ୱାର୍ଟର, ପର୍ଚି ଗୁଟେ, ତିନିଟା ବସ୍ କ୍ୱାର୍ଟର ଥିଲା। ଆରୁ ସବୁଆଡ଼େ କିନି ପୁରା ମେଲା ଥିଲା, କିଛି ବି ନାଇଁ ଥିଲା ଇ ଘରେ, ଜାନିଛ କିନି। ସବୁ ଜିନିଷ୍‌କେ ସଜ୍ ବତର୍ କରି କେନ୍ ଜାଗାରେ କାଣା ରଖ୍ଲେ ଭଲ୍ ଦିଶବା, ଇ ଜିନିଷ୍‌ଟା ମୁଇଁ ଭାବି ଚିନ୍ତି କରି କରୁଛେଁ। ତ ଯଦି ସାଇଡ୍‌ରେ ବସାମି ବେଲେ ବି ହେବା ବଲ ତ, ହେନ୍ତା ନାଇଁ ସେ। ତ ଇଥର ସୁବିଧା ନାଇଁ ହେଲା, କେତେ ବୋଲି କାମ୍ କରମି ଗୁଟେ ମେହେଜି ଟୁକେଲ୍। ତ ହେଥିର୍ ଲାଗି ନେଇକେଁ ଯେନିକେ ଭଗବାନକେ ପୂଜା କରୁଛେଁ, କରିଦଉଛେଁ। ଆରୁ ନେକ୍ସଟ ଦେଖମି, ସେ ସାଇଡ୍‌ରେ ଯେନ୍ ଜାଗା ଅଛି, ହେନ ନାଇଁ ହେଲେ ଏନ୍ତା ଟିକେ ପିଢୁଲ୍ ବାଗି ଅଛି ନା, ସେଟାକେ ଟିକେ ଉଞ୍ଚା କରିଦେମି, ସେନ ନାଇଁ ହେଲେ ଲକ୍ଷ୍ମୀକେ ବସେଇ ପକାମି। ହେନ୍ତା କିଛି ଇସୁ ହେ ନାଇଁ ସେ। ଆର୍ ଗୁଟେ ପାଲି ହିଁ କରମି, ଇ ବର୍ଷ ତିନ୍ ପାଲି ହିଁ ପଡୁଛେ କିନି, ହେଥିର୍ ଲାଗି। ଆମର୍ ଲାଗି ତ ଚାର୍ ପାଲି ଏ ବଲ ତ, ଯେନ୍ ମାନେ ପ୍ରଥମାଷ୍ଟମୀ କରସନ୍ ତାକର୍ ଲାଗି ତିନ୍ ପାଲି ଏ ବଲ। ତ ଇନ ତାପରେ ମୁହୁଁ ଟିକେ ଧୁଇ ପକାଲି, ଆରୁ ସକାଲୁ ହିଁ ଗାଧଲା ସାଙ୍ଗେ ହିଁ ଥିଲି କିନି, ତ ଏବେକା ଇଟା ମୁହୁଁ ଟିକେ ଧୁଇ ପକାଲି, ତାପରେ ପାଉଡର କ୍ରିମ୍ ଟିକେ ଲଗେଇ ପକାଲି, ସିନ୍ଦୁର ଟିକେ ଲଗେଇ ପକାଲି, ତାପରେ ମୋର୍ ସରଲା। ଜଣେ କିନି କମେଣ୍ଟ କରିଥିଲେ, "ଭାଉଜ, ତମେ ଲିପଷ୍ଟିକ୍ ଲଗେଇ ଲଗେଇ ବି ପୁରା ମାନେ ଭିଡିଓ କରିଦଉଛ" ବୋଲିକରି। ତ ହିଟା ହିଁ ଆମର୍ କାମ୍ ଏ, ତ କାଣା ଆରୁ କର୍ମି? ତ ବସ୍ ସରଲା ଏବେକା ରନ୍ଧାବଢ଼ା, ଜଲ୍ଦି କରି ଟିକେ ରନ୍ଧାବଢ଼ା କର୍ମି। ଯାହା ହଉ ନେ ହଉ, ସାମ୍ନା ବାଟେ ବାଏଲ୍ ଟିକେ ଏନ୍ତା ବାହାରିଥିଲେ ନିକେ ଭଲ୍ ଲାଗ୍ସି, ଆରୁ ଏନ୍ତା ବୋଲିକରି କହୁଥିନି ବଲ ତ, ଲେକିନ୍ ମୁଡ଼େ ବାଏଲ୍ ଥଉ ନାଇଁ ଥଉ, ସାମ୍ନା ବାଟେ ବାଏଲ୍ ଦୁଇ କଲି ଥିଲେ ଭଲ୍ ଏ ବୋଲିଥିନି। ତ ବସ୍ ସେଟା ଥିଲା କଥା। ଆରୁ ତାପରେ କିନି ରନ୍ଧା ଘରକେ ଆସ୍ଲି, ଏବେକା ରନ୍ଧାବଢ଼ା, ଆରୁ ଆଜି କିନି ରୁଟି ଆରୁ ଆଲୁ ଭଜା କର୍ମି। ତ ହେଥିର୍ ଲାଗି ଇଟା ଅଟା ପ୍ୟାକେଟ୍ ବି ବହୁତ ଦିନ ହେଲେ କିନି ଖରାପ୍ ହେଇଯାଏସି, ଖରାପ୍ ହେସି ତ ହେସି, ଫିର୍ ସଙ୍ଗୁଆ ସଙ୍ଗୁଆ ବି ବାସ୍ସି, ହେ କିନି? ତ ଆୟୁ କିନି ଇଟା ଆସ୍ଲା ସ୍କୁଲରୁ ପଢ଼ି କରି, ବେସନ ଡବା ଆନି ପକେଇଛେ। ମୁଇଁ ଜାନିଛ, ଅଟା ଡବା ଆନବାର୍ ଛାଡ଼ି କରି ସେ ବେସନ ଡବାକେ କିନି ଅଟା ଡବା ଭାବନି, ସେଟାକେ ମୁଇଁ ଆନି ପକେଇଛେ। ଓଜନର ବି ଫର୍କ ନାଇଁ ପତା ଚଲବାର୍ ମତେ। ତ ଇନ ତାର୍ ପରେ କିନି ଅଟାକେ ଛନକି ଦେଲି। ତାପରେ ଅଟା ଛନକି କରି ଆୟୁ ଆସ୍ଲା, ପଚରୁଛେ, "କାଣା ବନାବୁ?" ତାପରେ ମୁଇଁ କହିଲି ଯେ ଆଲୁ ଭଜା ଆରୁ ରୁଟି ବନାମି। ତ ସେ କହୁଛେ କିନି, "ନାଇଁ, ତରକାରୀ ବନାଲେ ଭଲ୍ ଲାଗତା, ତ ଯା ହେନ୍ତା ହେଲେ ତୁଇ ବନାବୁ ଆର୍ ଖାଏବୁ, ଯାହା ଗୁଟେ କରିଦେଲେ ବି ତମମାନଙ୍କର ଶାନ୍ତି ନାଇଁ ନା ରେ" ବୋଲିକରି ସେମାନକେ କହୁଥିନି। ମୋର୍ ପିଲା ବଡ଼ା ଇଟା ଜାନିଛ କିନି, ସେ ମୋର୍ ବହ ଯେନ୍ ବି ଆସ୍ବା ନିକେ ଇନ୍ ଫ୍ୟୁଚର୍ କହୁଛେଁ, ଏବର୍ କଥା ନାଇଁ କହେବାର୍, ଯେନ୍ ବହ ଗୁଟେ ବି ଆସ୍ବା ନିକେ ସେ ଖାଲି ଯାହା ଜାନିଥଉ ନାଇଁ ଜାନିଥଉ, ରନ୍ଧା ବଢ଼ା ଭଲ୍ କରି ଜାନିଥଉ, ଇ ଗୁଟେ ଜିନିଷ୍ ହିଁ ଦରକାର୍ ଏ। କାରଣ ମୋର୍ ପିଲା ବହୁତ୍ ବାଖ୍ନି ବାଖ୍ନି ଖାଏସି ଜାନିଛ। ତାପରେ ଇନ ଅଟାକେ କିନି ହେନ ଚଟକୁଥିଲି ତ ମତେ ସୁବିଧା ନାଇଁ ହେଲା, ତ ତାପରେ ଇଆଡ଼କେ ଆନିକ ଇଟା ଚଟକି ଦଉଛେଁ ବଲ ତ। ଫେର୍ ବି କିନି ଇଟା ରଖିଦେଇଥିସି ଏବେକା ଲାଗି, ପରେ ଫେର୍ ଚଟକିମି ବସିକରି ଆରାମସେ। ତ ଇଟା ମୋର୍ ପିଲା ଟୁକିଲ୍ ଏତ୍କି ବେଲେ କିନି ନେଇ ଯିବାର୍ ନା ବୋଲ ତ ଟିଉସନ୍, ଇନ ତାର୍ କକା ପଢ଼ାମି ବୋଲିକରି କହୁଥିଲେ, ତ ହେନ ପଢ଼ି ଯିମି ବୋଲୁଥିଲା। ଅଂଶିକା ତ ଯାଇ ସାରିଛେ ଅଲରେଡ଼ି, 3 ବଜାରୁ ସେ ଗଲା ନା ବୋଲ ତ ତାର୍ କକା ନିକେ ପଢ଼ି। ସେଟା ବି ପଢ଼ାସନ୍ କମ୍, ଖେଲାସନ୍ ଅଧିକା, ଟିଉସନ୍ ନାଇଁ ପଢ଼ାବାର୍, ବସ୍ ଏନ୍ତା ଟାଇମ୍ ପାସ୍ କରୁଛନ୍ ବୋଲ ତ। ଏନ ଢାକି କରି ରଖିଦେଇଥିସି, ପରେ ଯାଇକରି ଚଟକିମି। ତାପରେ ଏନ ଆୟୁକେ କହିଲି ଚକେଲ୍ ଖାଇଦେ, ତ ଆୟୁ କହେଲା ମୁଇଁ ନାଇଁ ଖାଏଁ। ତାପରେ ଫେର୍ କହେଲା ଯେ ନାଇଁ ନାଇଁ ଖାଏମି ଦେ ବୋଲିକରି। ତାପରେ ସେ ଗଲା ଚକେଲ୍ ଖାଏବାର୍ ଲାଗି, ଆର୍ ଆଲୁ କାଟି ପକାସିଁ ସେତ୍କି ବେଲ୍ ତକ୍ ମୁଇଁ ଆଲୁ ଭଜା କରମି କିନି, ତ ହେଥିର୍ ଲାଗି ବହୁତ ସାରା ଆଲୁ ଲାଗ୍ବା ଏକ୍ଚୁଆଲି। ପାଏ ଉପରେ ତ ଆମେ ଖାଇ ହି ପକାମୁ ଆଲୁ ଭଜା। ଆରୁ ବିନା ରସୁନ୍ ପିଆଜରେ ଇଟା ହି ବନସି ଭାଇ ଆମର୍ ଘର୍ ତି, ଆର୍ କିଛି ବି ନାଇଁ ବନି ପାରେ ମୁଇଁ, ତ ହେଥିର୍ ଲାଗି। ତ ଇନ ତାପରେ ଆଲୁକେ ଭଲ୍ସେ କରି ପୁରା ଛୋଟ୍ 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 କରି ଚୁନ୍ ଚୁନ୍ କରି କାଟିନି। ଆରୁ ଆଲୁକେ କିନି ତରକାରୀ କଲେ ମତେ ଭଲ୍ ନାଇଁ ଲାଗେ ବିନା ପିଆଜ ଲେସୁନ୍ରେ, ସେଟା ଗୁଟେ କଥା। ଆର୍ ଚନା ନାଇଁ ଦେଲେ ବି ଭଲ୍ ନାଇଁ ଲାଗେ। ତ ଚନା ଏବେ କେନ୍ ସେ ଫେର୍ ସିଝାସି ହେ କିନି, ତ ହେଥିର୍ ଲାଗି କିନି ମୁଇଁ ଇଟା ଖାଲି ଆଲୁକେ ଭାଜି ଦେମି ଆର୍ ତାପରେ ରୁଟି ସାଙ୍ଗେ ଗରମ୍ ଗରମ୍ ଖାଇଦେମା ତ ସରଲା। ଆରୁ ଭୋକ୍ ବି ଲାଗଲା ନା ଭାଇ, ସକାଲେ ଗୁଟେ ହି ଖାଇଛେଁ ମୁଇଁ ଜାନିଛ, ଚକେଲ୍, ଗୁଟେ ଚକେଲ୍ ଏଖା ଖାଇଲି। ଆରୁ କମ୍ ବନେଇଥିଲି ବେଲକେ କମ୍ ଏଖା ବନଲା ହେଥିର୍ ଲାଗି, ଆର୍ ଗୁଟେ ଚକେଲ୍ ହେଟା ରଖିଦେଇଥିନି, ଦୁଇଟା ଭିତରୁ ଫେର୍ ଯଦି କେନ୍ କଲି କରବା ବେଲେ ବୋଲିକରି ଜାନିଛ। ତାପରେ ଆଲୁକେ ନାଇଁ ଧୁଇବାର୍ ତାଲି ହେଟା ରଖିଦେଇଛେଁ। ବାହାରେ ସବୁ ଛୁଆମାନେ ପାଠ୍ ପଢୁଥିଲେ ବେଲକେ କିନି ମତେ ବି ଘରେ ଭଲ୍ ନାଇଁ ଲାଗଲା, ମୁଇଁ ବି ବାହାରକେ ଆନି ପକାଲି। ଯେନ୍ତା ମୁଇଁ ବାହାରକେ ଆନଲି କିନି ଅଂଶିକା ନର୍ଦି ନର୍ଦି ଆସଲା କିନି ଏଟା ଖେଲମି ବୋଲୁଥିଲା। ଭାଗ୍ ତୁଇ, କେଁ କେଁ ହାତିଥିବୁ, ତତେ ଛିଏ ବି ନାଇଁ ଦିଏଁ, ଭାଗ୍ ବେନି। ତାପରେ ସେ କିନି ଫେର୍ ନର୍ଦି ନର୍ଦି ପଲାଲା। ତ ଦେଖ, ଯେତେବେଲେ ମୁଇଁ ବନଉଥିଲି ସେତେବେଲେ ତ ନାଇଁ କହିଲେ, ଯେତେବେଲେ ମୁଇଁ ପୂଜା ଘର୍ ବନଉଥିଲି ସେତେବେଲେ ତ ନାଇଁ କହିଲେ ଯେ ନାଇଁ ବାଟେ ହେବା ଇନି କି ନାଇଁ ବନା, ମୁଇଁ କାଏଁ ଯେ ହେତ୍କି ମେହନତ୍ ଫେର୍ କରିଥିତି, ଫେର୍ ଏ ସାଇଡ଼୍ର ଭଗବାନ୍ କି ସାଇଡ଼୍ରେ କାଏଁ ଜାନିଥିତି। ଯଦି କିଛି ମୁଇଁ ତ ପଚରାସି ନା, କିଛି ଯଦି ଭୁଲ୍ ଭାଲ୍ ହେଇଛେ ବେଲେ କହ ବୋଲିକରି। ଆଲୁ ଟିକେ ଭାଜି ଦେସି ଆରୁ ରୁଟି ବନେଇଦେମି ବଲ ତ, ବସ୍ ଏତ୍କି ହି ଖାଇବାର୍ ବନାମି। ଦେଖ, ବିନା ପିଆଜ ରସୁନ୍ରେ କିନି କିଛି ତୁନ୍ ବି ମୋର୍ ମାଇଣ୍ଡରେ ନାଇଁ ଢୁକେ। ତାରପରେ ଗଲା, ଆୟୁ କହୁଛେ ତରକାରୀ ବନା। ପିଆଜ ଲଗାମି ବେଲେ ନିଜେ ସିନା ଖାଇଦେମୁ, ଭିଡ଼ିଓରେ ସିନା ଠକିଦେମି, ଲେକିନ୍ ଭଗବାନ୍କେ କେନ୍ତା ଠକମି କହ ଯେ, ଯଦି ଜାନିଛେ ନାଇଁ ଖାଇବାର୍ କଥା ବୋଲିକରି, ବିଲକୁଲ କଥା ବୋଲଛେ। ଆଗ ତ ଖଉଥିଲି। ସେ ତ ଦେଖୁଛି ନା, ନିଆ। ମୁଇଁ ଇଟା ଆଲୁ ଧୁଇ ଆସିଥିଲି। ଆଲୁ ବେଲେ ମଇଲା ପାଏନ୍ ଖୁବ୍ ଭାରି ଲାଗେନି, ହେଥିର୍ଲାଗି ସୁଆଁସାଲ୍କେ ଧୁଇ ଆସବାର୍ ପଡ଼ଲା ମତେ। ତ ଆଲୁ ପହେଲା ଭାଜିଦେମି, ତାରପରେ ଗରମ ଗରମ ରୁଟି। ଆଗରୁ ଯେ କିଛି କଥା କହେବେ ନାଇଁ, ଆର୍ ପଛେ ଯେତେବେଲେ ମୁଇଁ ଚେଞ୍ଜ କରି ସାରଲା ପରେ ନାଇଁ କେଁ ଭଗବାନ୍କେ ଇଆଡ଼ର୍ ଭଗବାନ୍କେ ସିଆଡ଼େ ଆର୍ ସିଆଡ଼ର୍ ଭଗବାନ୍କେ ସିଆଡ଼େ, କାଣା ହେଟା ମଣିଷ୍ ଲୋକ୍ ଯେ ମୁଇଁ କିନ୍ଦ୍ରେ କିନ୍ଦ୍ରେ ବୁଲୁଥିମି କାଁ କହ? ସେତେବେଲେ ବି ମୁଇଁ ପଚରିଥିନି, ନିକେ ଯଦି ମୁଇଁ ପୂଜା ଘର୍ ବନାମି ଭଲ୍ ହେବା କି ନାଇଁ ବୋଲିକରି। ସେତେବେଲେ କହିଥିଲେ, ଦିଦି ଭଲ୍ ହେବା, ହେନିକେ କର ପୂଜା ଘର୍ ଭଲ୍ ହେବା। ଇଛନ୍ କହୁଛନ୍ ଫେର୍ ବାଟେ ହଉଛେ, ବାଟେ ନା ପୂଜା ନାଇଁ କରନ୍। ଭଗବାନ୍ ଏ କି ହେଟା ଲୋକ୍ ବାକ୍ ଆମ ଘରକେ ଆଇଛନ୍ ଯେ ନାଇଁ ଇ ଲକେ ନାଇଁ ବସ, ହେ ଲକେ ବସ, ହେ ଲକେ ନାଇଁ ବସ, ଇ ଲକେ ବସ ବୋଲି ବୋଲି କରି କିନ୍ଦ୍ରେ କିନ୍ଦ୍ରେ ବୁଲୁଥିମି କାଁ କହ? ଭଲ୍ ଲାଗ୍ସି କି ହେନ୍ତା କରିଲେ କହ ତ? ମୁଇଁ ସେତେବେଲେ ପଚରେ ବି ଥିଲି, ହେଁ, ଯେ ଇନିକେ କଲେ ଭଲ୍ ଲାଗ୍ବା କି ନାଇଁ ଲାଗେ ବୋଲିକରି। ନାଇଁ ହେଲେ ମୁଇଁ ଏତେ ମେହନତ୍ ବି ନାଇଁ କରିଥିତି। ଆର୍ ଭଗବାନ୍ ସେ ମେହନତ୍ ତ ଛାଡ଼, ସେ କଥା ଅଲଗା କଥା, ଭିଡ଼ିଓ ବି ବନିଗଲା ମୋର୍। ଲେକିନ୍ ଇ ସାଇଡ଼୍ର ଭଗବାନ୍କେ ସେ ସାଇଡ଼୍ରେ, ସେ ସାଇଡ଼୍ର ଭଗବାନ୍କେ ଇ ସାଇଡ଼୍ରେ, ଏନ୍ତା ମୁଇଁ କିନ୍ଦ୍ରେ କିନ୍ଦ୍ରେ ବୁଲୁଥିମି ବେଲେ ମତେ ହେଲେ ଭଲ୍ ଲାଗ୍ବା କି? ସେ ଭଗବାନ୍ ଗୁଟେ ଜାଗାରେ ରହେବା କେଁ କହନୁ? ଫେର୍ ଘର୍ ଘୁରା ଛାଡ଼ି କରି ପଲାଲେ। ତ ଇନ ତାପରେ ଆଲୁରେ ଜିରା ଟିକେ ଦେନି ତେଲ୍ରେ, ତାପରେ କିନି ଇନ ଆଲୁକେ ଦେଇକରି ଭାଜି ଦଉଛେଁ ବଲ ତ। ରାଗ୍ ହଉଛେ ବୋଲି ନାଇଁ ଭାବବେ, ବସ୍ ଖାଲି ମୁଇଁ କହୁଛେଁ ଜାନିଛ ତ। ତାପରେ କିନି ଇନ ହଲ୍ଦି ପାଉଡର, ନୁନ୍ ଦେଇକରି କିନି ଇଟାକେ ଭାଜି ଦଉଛେଁ। ନୁନ୍ ବି କିନି ଜାନିଛ, କଲା ନୁନ୍ ଥିସି, ଧଲା ନୁନ୍ ଥିସି, ବ୍ରତ ନୁନ୍ ଥିସି, ପିଙ୍କ ନୁନ୍ ଥିସି, ମାନେ କେତେ ପ୍ରକାର ନୁନ୍ ବି ଥିସି। ମାନେ ଇଟାକେ ଅଲଗା ଅଲଗା ପ୍ରକାର ବନାସନ୍ କି ହେ ସମୁଦ୍ରର୍ ପାଏନ୍ରେ ଏଖା ବନାସନ୍, ମୁଇଁ ବୁଝି ନାଇଁ ପାରେ। ପିଙ୍କ ନୁନ୍, କଲା ନୁନ୍, ଧଲା ନୁନ୍, ତାପରେ କଲା ନୁନ୍ର କଥା ତ ଜାନିଛେଁ, ଧଲା ନୁନ୍ର କଥା ତ ଜାନିଛେଁ, ପିଙ୍କ ନୁନ୍ ଫେର୍ ଆର୍ ବ୍ରତର ନୁନ୍ ଫେର୍, ଇଟା ଦୁଇଟା ଫେର୍ ଅଲଗା ଅଲଗା କେନ୍ତାର୍ ବନସି? ମୁଇଁ ତ ନାଇଁ ଜାନବାର୍ ବଲ ତ, ହେଥିର୍ ଲାଗି ପଚରୁଛେଁ। ତାପରେ ଇନ ପାତଲ୍ ଘଣ୍ଟା ବି ଦେଇଥିନି ଗୁଟେ, ପାତଲ୍ ଘଣ୍ଟା ଦେଲେ ଭଲ୍ ଲାଗ୍ସି ଆଲୁ ଭଜାରେ। ଆର୍ ଆମର୍ ଆଦତ୍ ହେଇଯାଇସି ସବୁରେ ଆଲୁ ଭଜା ସବୁ ଜାଗାରେ ହିଁ ଆମେ ଖାଇବାର୍ ଜାନିଛ, ପାତଲ୍ ଘଣ୍ଟା ସବୁ ଡାଲ୍ ମୂଲ୍ ଠାନୁ ଯାହାଥି ବି ହେଲେ କିନି ଆମେ। ତାପରେ ଇନ କିନି ଗରମ ମସଲା ଟିକେ ଦେନି ଆରୁ ଯେନ୍ ଜିରା ଧନିଆ ପାଉଡର ଟିକେ ଦେଇଥିନି। ଚାଲ ଫେର୍ ଇଆଡ଼େ ଆଲୁ ଭଜା ତ ମୋର୍ ହେଇ ଆସ୍ଲା ନା, ସିଆଡ଼କେ ରୁଟି ବି ବନେଇ ପକାସି, ଅଟା ଚଟକି କରି ରଖିଦେଇଛେଁ। ମତେ ଭୋକ୍ ବି ବହୁତ ଜୋର୍ ଲାଗଲା ନା, ଜଲ୍ଦି ସେ କରି ଯଦି ମୁଇଁ ବନେଇ ପକାମି ଇଟା ମନକେ ବେଲେ ସିଆଡ଼କେ ଟିକେ ଟହଲି ବି ଯିମା ରୋଡ ବାଟକେ, ହେ କିନି? ତ ଟିକେ ଚଲାବୁଲା ନାଇଁ କଲେ କିନି ବ୍ଲଡ୍ ସାର୍କୁଲେସନ୍ ଠିକ୍ ନାଇଁ ହୁଏ କିନି, ହେଥିର୍ ଲାଗି ଚଲାବୁଲା କରସୁଁ। ସକାଲେ ଆୟୁ ଅଂଶିକା ଦୁଇଟା ବାସି ଖାଇଥିଲେ, ତ ଦୁଇ ଜଣକେ କିନି ମୁଇଁ ହେଥିର୍ ଲାଗି ସେ ପାତଲ୍ ଘଣ୍ଟା ପାପଡ଼ ପୁଡ଼େଇ ଦେଇଥିନି, ମାନେ ଭାଜି ଦେଇଥିନି ଇନ, ତ ସେ ପାପଡ଼ର ତବାକେ ମୁଇଁ ପୁଛି ପକାଲି ତେଲ୍‌କେ ନିଜରେ ଦେଇକରି। ତ ଆଲୁ ହେଇଗଲା ନା, ସେ ଆଡ଼କେ ମୁଇଁ ରୁଟି ଗୁଟେ ଜଲ୍ଦି ସେ କରି ବେଲି ପକାସିଁ। ଦେଖ, ତବା ଗରମ ହେବା ତକ୍ ଗୁଟେ ରୁଟି ଯଦି ବେଲି ପକେଇଥିବ ଆଘରୁ ବେଲେ କିନି ବନେ ବନେ କରି ବେଲି ବେଲି କରି ଆରାମସେ କରି ହେଇଯାଏସି। ମୁଇଁ କାଣା କରସି, ଗୁଟେ ସଙ୍ଗେ ଏଖା ସେକ୍ସି, ଗୁଟେ ସଙ୍ଗେ ଏଖା ବେଲସି। ତ ହେଥିର୍ ଲାଗି ଇଆଡ଼େ ବେଲୁଥିସି, ଇଆଡ଼େ ସେକୁଥିସି, ଇଆଡ଼େ ବେଲୁଥିସି, ଇଆଡ଼େ ସେକୁଥିସି। ତ ମତେ ଗୁଟେ ରୁଟିକେ 1 ମିନିଟ୍ ଲାଗ୍ସି, ସେନୁ ବେଶୀ ନାଇଁ ଲାଗେ। ଆର୍ ମତେ ଫୁଲା ଫୁଲା ରୁଟି ଏଖା ଭଲ୍ ଲାଗ୍ସି, ଯେନ୍ ପକେଟ୍ ବାଗି ଥିସି କିନି, ମତେ ହେନ୍ତା ଭଲ୍ ଲାଗ୍ସି। ଆରୁ ଇ ଯେନ୍ ଚେପ୍ଟା ଚେପ୍ଟା ରୁଟି ମତେ ଭଲ୍ ନାଇଁ ଲାଗେ। ମୁଇଁ ଆଘରୁ ବେଲି କରି ନାଇଁ ରଖେଁ କେବେ ବି। ମତେ ଲାଗ୍ସି ଯେ କିନି ଆଘରୁ ବେଲି କରି ରଖ୍ଲେ କିନି ନାଇଁ ଫୁଲବାର୍ ବାଗି ଲାଗ୍ସି। ତ ହେଥିର୍ ଲାଗି କିନି ମୁଇଁ ଇଆଡ଼େ ସେକୁଥିସି, ଇଆଡ଼େ ବେଲୁଥିସି। ତ ବସ୍ ସେଟା ଥିଲା କଥା। ଆରୁ ଇଟା କିନି ରୁଟିକେ କିନି ମୋର୍ ମା କହେବା, ହେଁ, ଯଦି ବେଲବ କିନି ରୁଟି ଯଦି ନାଇଁ କିନ୍ଦ୍ରିବା ବେଲନା ବାଡ଼ିତି ବେଲେ ହେଟା କାଣା ରୁଟି ବେଲୁଛ ବୋଲିକରି। ତ ଆରୁ ଯଦି ରୁଟିଟା ନାଇଁ ଫୁଲବା ବେଲେ ହେଟା କାଣା ରୁଟି ଏ ବଲବା, ଜାନିଛ। ମତେ ପୁରା ମୋର୍ ମା ଏନ୍ତା ବୋଧେ ସାଧିଛେ, ତାର୍ ବହ ଆସିଲେ କାଣା କରବା ଯେ ମୁଇଁ ବୁଝି ନାଇଁ ପାରେ। ଏକ୍ଚୁଆଲି ସତ୍ କଥା କହେବାକେ ଗଲେ କିନି ମୋର୍ ମା ମତେ ଯାହା ବି କରିଛେ ଠିକ୍ କରିଛେ ବାଗି ଲାଗ୍ସି। କେନ୍ଥିର୍ ଲାଗି ଜାନିଛ? ରନ୍ଧା ବଢ଼ା ଉପରେ କିନି ଟୁକିଲ୍ ମାନକେ ଟିକେ ଶିଖିଥିବାର୍ କଥା, ଟୁକିଲ୍ ମାନକେ କାଣା, ପିଲାମାନକେ ବି ଶିଖିଥିବାର୍ କଥା, ଜାନିଛ। ହେଥିର୍ ଲାଗି କହୁଛେଁ ବଲ ତ। ତ ମତେ ଯାହା ବି ଶିଖେଇଛେ ନାଇଁ କେଁ, ସେଟା ମତେ ହିଁ କାମ୍ ଦଉଛେ। କାଣା ତାହାକେ ମୁଇଁ ଭାଗ୍ ଦଉଛେଁ କେଁ କହ? ରନ୍ଧା ବଢ଼ା ଯେନ୍ ଶିଖିଛେଁ ମୁଇଁ, ମତେ ଯାହା କହିକିରା ବି ଶିଖଉ, ଲେକିନ୍ ମତେ ହିଁ ଲାଭ୍ ଦଉଛେ, ମୁଇଁ ହିଁ ଜାନୁଛେଁ, ମୋର୍ ହିଁ ମୁସ୍କିଲ୍ ନାଇଁ ବଢ଼ବାର୍। କିଛି ଲୋକ୍ ଥିସନ୍ ଯେ ଦେଖ, ମୋର୍ ବଡ଼୍ ନାନୀକେ କିଛି ନାଇଁ ଶିଖେଇ ପାରିଥିଲା, ମୋର୍ ବାପା ଗାଲି ଦିଅନ୍ ଯେ ରନ୍ଧା ଘରକେ ସମାବୁ ନାଇଁ, କିଛି ରନ୍ଧାବୁ ନାଇଁ, ଇଟା ମାନେ ପାଠ୍ ପଢୁଛନ୍, ଇଟା ମାନକେ ଏନ୍ତା ବୋଲିକରି। ତ କିନି ହେତେବେଲକେ ମୋର୍ ମା ନିଜେ ହିଁ ସବୁ କାମ୍‌କେ କରୁଥିଲେ, ତ ମୋର୍ ବଡ଼୍ ନାନୀ କିନି ହେତେ କିଛି ରନ୍ଧା ବଢ଼ା ନାଇଁ ଜାନେ, ଜାନିଛ। ତ ମତେ ଯେତେବେଲେ କିନି ଷ୍ଟ୍ରିକ୍ଟଲି ଶିଖା ହେଇଛେ ରନ୍ଧା ବଢ଼ା ଉପରେ କିନି, ମତେ ଭଲ୍ ଲାଗ୍ସି ଯେନେ କି ଇ ସବୁ ଜିନିଷ୍ ମୁଇଁ ଶିଖି ପାରିଛେଁ ବୋଲିକରି। ତ ଯେତେ ଜିନିଷ୍ ମୁଇଁ ଶିଖିଛେଁ ନାଇଁ କେଁ, ମତେ ହିଁ ମୋର୍ ଲାଇଫ୍‌ରେ କାମ୍ ଦେସି, ଜାନିଛ କିନି। ତାପରେ ଆମର୍ ନନୀ ଆସିଲେ, ହେଁ, ଗୁଟେ ଯେନ୍ଟା ଫୁଲିଥିଲା, ଗୁଟେ ତ ପହଲାଟା ନାଇଁ ଫୁଲଲା, ତାପରେ ଆରଟା ଯେନ୍ ଫୁଲିଥିଲା କିନି ବେଟି କରି ବୋଲେ ଗଲେ, ରହ, ମୁଇଁ ଇଟା ଭିଡ଼ିଓରେ ଦେମି, ଆରୁ କହେମି ଯେ ଆମର୍ ନନୀ କିନି ଉଲ୍ଚି କରି ଖାଏସନ୍ ବୋଲିକରି। ତ କହ ନି, କହ ଯ, କହ ଯ, କହ ବୋଲସନ୍। ତ ମତେ କିନି ଏନ୍ତା ଫୁଲା ଫୁଲା ରୁଟି ହିଁ ଭଲ୍ ଲାଗ୍ସି ବଲ ତ। ମୁଇଁ କିନି ମୋର୍ ମା ଘର୍ ତି ଯାହା ବି ଶିଖିଛେଁ, ଇନକେ ଆସ୍ଲା ପରେ ମତେ କାମ୍ ଦଉଛେ, ଆର୍ ଇନ ମୁଇଁ ଯାହା ବି ଶିଖିଛେଁ, ମତେ ମୋର୍ ଜୀବନରେ ବହୁତ କାମ୍ ଦଉଛେ, ଜାନିଛ। ମୁଇଁ କେବେ ଭାବି ନାଇଁ ଥିଲି ଯେ ମୁଇଁ ମାନେ ମୋର୍ ହଜବେଣ୍ଡର ଆଘେ କେବେ ମୁଇଁ ଚାଲ୍ମି କି। ମୁଇଁ ସବୁଦିନ୍ ଭାବେଁ ଯେ କିନି ମୁଇଁ ଖାଲି ମୋର୍ ହଜବେଣ୍ଡର ପଛେ ଚାଲ୍ମି, ମୋର୍ ଆଘେ ଆଘେ ସେ ଚାଲୁଥିବେ ଆର୍ ମୁଇଁ ତାର୍ ପଛେ ପଛେ ଚାଲୁଥିମି। ଲେକିନ୍ ହେନ୍ତା ବିଲକୁଲ୍ ନାଇଁ ସେ। ଲାଇଫ୍‌ରେ ମୁଇଁ ଏତେ ଜିନିଷ୍ ଶିଖିଛେଁ କିନି ଯେ ନିଜର୍ ଷ୍ଟ୍ରଗଲ୍ ନିଜେ କରବାକେ ପଡ଼୍ସି। ଇଟା ସେ ଦିନ୍ ଗଲା ଯେ ନାଇଁ କେଁ ହଜବେଣ୍ଡ ମାନେ କମଉଥିଲେ ଆରୁ ମେହେଜି ମାନେ ଖାଲି ଘରେ ବସିକରି ଖୁରିନା ମାଞ୍ଜୁଥିଲେ, ଇ ଜିନିଷଟା ନାଇଁ ସେ। ଆଏଜ୍ କିନି ଦୁନିଆ ବି ଚେଞ୍ଜ ହଉଛେ, ଭାବନା ବି ଚେଞ୍ଜ ହଉଛେ, ଆରୁ ଲୋକର୍ ସୋଚ୍ ବି ଚେଞ୍ଜ ହଉଛେ, ଜାନୁଛ। ଲୋକମାନେ ବି ଚେଞ୍ଜ ହଉଛନ୍। ମୁଇଁ କେବେ ଭାବି ନାଇଁ ଥିଲି ଯେ କିନି ମୁଇଁ ମୋର୍ ଜୀବନରେ ଇ ସବୁ କାମ୍ କର୍ମି। ମୁଇଁ କେବେ ଫଟୋ ଗୁଟେ ଘିଚି ହେବାର୍ ଲାଗି ମତେ ମରନ୍ ଆସୁଥିଲା, ସେ ଲୋକ୍ କେବେ ଭିଡ଼ିଓ ବନାବା ତ ବନାବା ଠିକ୍ ଅଛେ, ସେ ଲୋକ୍ ରିଲ୍ସ ଭିଡ଼ିଓ ବନେଇ କରି ନାଚ୍ବା, ମୁହୁଁ ମଲକାବା, ହି ହି ହା ହା କରି କଥା ହେବା, ଇ ସବୁ ଜିନିଷ୍ ମୁଇଁ କେବେ ଭାବି ନାଇଁ ଥିଲି। ମୋର୍ ଜୀବନରେ ମତେ ସବୁ ଜିନିଷ୍ ଶିଖିଗଲି। ଲାଇଫ୍‌ରେ ଏତେ ସାରା ଜିନିଷ୍ ମୁଇଁ କେବେ ବି ନାଇଁ ଭାବିଥିଲି, ଜାନିଛ। ଆଜି କାଣା ଅଛେ, କାଲ୍‌କେ କାଣା ହେବା, କିଏ କିଛି କହି ନାଇଁ ପାରେ ଯେ, ଯାହା ବି ହଉ ବଲ ତ। ତାପରେ ଇନ ଦେଖୁଛନ୍ ତ ରୁଟି ଏନ୍ତା ହେଇଥିଲେ ପରେ ଭଲ୍ ଲାଗ୍ସି, ନାଇଁ ହେଲେ ଭଲ୍ ନାଇଁ ଲାଗେ। ବହୁତ ଦିନ୍ ପରେ ଆକ୍ଚୁଆଲି ଆମେ ରୁଟି ବନଉଛୁଁ। ମତେ କିନି ଏନ୍ତା ଫୁଲିଥିଲେ ଯାଇକରି ଭଲ୍ ଲାଗ୍ସି ସବୁ। ତ ଇନ କିନି ମୁଇଁ ବନେଇ ସାରଲି, ଆର୍ ଗୁଟେ ଯୁଡ଼େ ଏନ୍ତା ଖାଲି ଅଛେ, ତ ଦୁଇଟା ରୁଟି ଖାଲି ଅଛେ ବଲ ତ, ଏନ୍ତା ତ ବନେଇ ସାରଲି। ତ ଏତ୍କି ଟାଇମ୍ ଭିତରେ, ରୁଟି ହେବାର୍ ଭିତରେ କିନି ମୁଇଁ କାଣା କରସି, ଇଟା ମାନକେ ସବୁ ଫାପରି ଫୁପରା ପକାସି, ଯେନ୍ ଅଟା ମାନେ ନେ ଅଛେ ସବୁ ଇଟା ଫାପରି କରି ତଲେ ନାଇ କରିଦେସି, ବସ୍ତା ପକେଇଥିସି ତଲେ ନା। ଆଜି ଖାଲି ନାଇଁ ପକାବାର୍, ଫେର୍ ବି ଇଟା ବଣ୍ଢେଇ ଦେମି। ମାର୍ବଲ ତ କ୍ଲିନ୍ ଥାଉ, ତଲକେ କିଏ ଦେଖୁଛେ? ତ ଭିଡ଼ିଓ ଯଦି ଭଲ୍ ଲାଗ୍ସି, ଗୁଟେ ଲାଇକ୍ ଜଲ୍ଦି ସେ କରିଦେବେ ପ୍ଲିଜ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ, ଏନ୍ତା ହିଁ ଆମର୍ ଭିଡ଼ିଓକେ ଦେଖୁଥିବେ। କେବେ ବି ନିଜକେ ଛୋଟ୍ ନାଇଁ ଭାବବେ କି କେବେ ବି କିନି ନିଜର୍ ହିମ୍ମତ୍ ନାଇଁ ହରାବେ, ହିମ୍ମତ୍ ରଖବେ, ଯାହିଁ ଗଲେ ବି ସକ୍ସେସ୍ ମିଲବା, ଯେତେ ଦୂର୍ ଗଲେ ବି ସକ୍ସେସ୍ ମିଲବା, ଜାନିଛ। ତ ଇନ ତାର୍ ପରେ ମୁଇଁ ସରଲା, ମୋର୍ ରୁଟି ବନାବାର୍ ବି ସରଲା। ମତେ ଭୋକ୍ ତ ବହୁତ ଜୋର୍ ଲାଗୁଛେ, ତ ମୁଇଁ ଖାଇମି ଏବେକା। ବହୁତ ସାରା ଆକ୍ଚୁଆଲି ରୁଟି ବନେଇ ଦେଇଛେଁ, ଏବର୍ ଲାଗି ବି ଆର୍ ସକାଲର୍ ଲାଗି ବି, ଜାନିଛ କିନି। ସକାଲେ କାଣା ବାସି ରୁଟି ଖାଇଲେ କିନି ମୁଇଁ ଭିଡିଓରେ ଦେଖିଛେଁ ଭଲ୍ ବୋଲିକରି। ଫ୍ରେଶ୍ ରୁଟି ଖାଇବାରୁ କିନି ବାସି ରୁଟି ଖାଇଲେ ପରେ ବେଶୀ ସାରା ଭିଟାମିନ୍ ଥିସି ପରେ ସେନ, ବହୁତ ସାରା ଜିନିଷ୍ ଏନ୍ତା କହେସି ବୋଲ। ତ ହେତ୍କି ମୁଇଁ ସୋର୍ ରଖି ନାଇଁ ପାରେ, ସତ୍ କହେବାକେ ଗଲେ। ତ ଇନ ଯେନ୍ ରୁଟି ବନଉଛେଁ ନାଇଁ କେଁ, ସେ ରୁଟି ବି ଅଲଗା ବାଟୁ ଫାପ୍ ବାହାରି ଯାଉଛେ। ତ ବୁଆଗୋ, ଆର୍ କେତେଟା ରୁଟି ଅଛେ ରେ? ଖାଲି ମୁଇଁ ବନାତିଲ୍ ଯାଉଛେଁ, ବନାତିଲ୍ ଯାଉଛେଁ, ବନାତିଲ୍ ଯାଉଛେଁ, ଖୁରେ ରୁଟି ହେଇଗଲା ନା, ନାହେଲେ ବି 30 ପଟ ହେଇଥିବା ନା ବାଗି ଲାଗୁଛେ ମତେ, ଯାହା ଲାଗଲା ନା ଯେ। ମାଗୋ, ଫାଇନାଲି ସରଲା। ଯାହା ବି ହଉ, କ୍ୟାମେରା କଟ୍ କରିକିନା ବି ସରଲା ବେଲେ ତ ସରଲା ହେ କିନି। ତ ଇନ ତାପରେ ଯେତେଲେ ପକେଟ୍ ବାଗି ରୁଟି ହେଇଥିସି କିନି, ଆମେ ଛୋଟ୍ ବେଲେ କେନ୍ତା କରୁଁ ଜାନିଛ? ଏନ୍ତା ପକେଟ୍ ଭିତରେ କିନି ଚିନି ଭରମୁ ଆର୍ କିନି ଖାଏମୁ, ଭଲ୍ ଲାଗେ। ସେ ଦିନ୍ ମାନେ ସୋର୍ ଆସ୍‌ଛେ ଏବେକା ବି। ଆରୁ ଏବେ ତ ମୁଇଁ ଚିନି ନାଇଁ ଭରେ, ମତେ ଟିକେ ମିଠା ହେତେ ନାଇଁ ଖାଏ ବୋଲ ତ, ମୋର୍ ଦାଁତର ଲାଗି କିନି ମୁଇଁ ମିଠା ଏବେ କଣ୍ଟ୍ରୋଲ ହେଇଗଲା ମୋର୍, ବେଶୀ ନାଇଁ ଖାଏ। ଦେଖୁଛନ୍ କିନି ଭିତରେ ପକେଟ୍ ଅଛେ, ତ ଏ ଭିତରେ କିନି ମୁଇଁ ଆଲୁ ଭଜା ଦେଇକରି ଦୁଇ ପଟ୍ ରୁଟି ଏକା ସାଙ୍ଗେ ଖାଇଦେମି ମୁଇଁ ଠିଆ ଠିଆ, ଜାନିଛ, ମତେ ହେତ୍କି ଜୋରସେ ଭୋକ୍ ଲାଗୁଛେ। ତାପରେ ଆମେ ଯିମୁ ରୋଡ୍ ବାଟେ ଟିକେ ଟହଲି। ତ ମୁଇଁ ଭିଡିଓ ବହୁତ କିଛି ବନେଇ ନାଇଁ ପାରବାର୍ ନା। ଆଏଜ୍ ରନ୍ଧା ଘରେ ହିଁ ଆଏଜ୍ ମୁଇଁ ଭିଡିଓ ସାରିଛେଁ, ଏନ୍ତା ଲାଗୁଛେ ନି। ତ ସକାଲେ ଗୁଟେ ଖାଇଥିନି ଭେଇ, ଗୁଟେ ଚକିଲ୍ ଖାଇଥିନି, ସତେ ବହୁତ ଜୋର ଲାଗଲା ଭୋକ୍। ପିଲାକେ ଦେଖ କେଡ଼େ ଗଛିଆ, ଚାର୍ ପଟ୍ ରୁଟି ଖାଇବା ପରେ ବୁଆ। One, two, three, four. ଗିନା ଗୋଟେ ବି ଅଛେ, ଗିନା ବଲବାର ଜିନିଷ ଗୋଟେ ବି। ଇଟା ତ ନାଇଁ ଦେ। ଏନ୍ତା ବେଲେ ଆମ ବାବୁ ଖେଟା ପାଏସି ନାନେ? Yes. ବାକି ବେଲେ ନି ଖେଟା ପାଏ। ଆର୍ ରାଏତ୍ କେ ନି ଖାଇବୁ ନା ମାତର୍? ରାଏତ୍ କେ? ହେନ୍ତା ଗୁଟେ ପତ୍ ଖାଇଥିସି, ପଛେ ତିନ୍ ପତ୍ ଖାଇବି ନା। ଦେଖ ରେ। ଦି ପଟ୍ ଖାଇତା, ପଛକେ ଦି ପଟ୍ ଖାଇବୁ। ପେଟ୍ ପୁରବା। ବୁଆ, ଇ ପେଟ୍। ଇ ତିନଟା ଚକେଲ ଖେଇ କରି ଇ ପେଟ୍। ଠିକ୍ ହେ। ହଁ, ଥଉ ନା ହେତକି ଆଲୁ ଭଜା। ଗୁଜ୍, ଗୁଜ୍। ଆର୍ ନି ପୁର୍ତି ହେଲା ବେଲେ? ହେବା ନା, ହେବା ନା। ରୋଡ୍ ବାଟେ ଟିକେ ଯାଏସୁଁ, ୱାକ୍ କରିକି ଆଇମୁ। ମୋ ମନ ଆକାଶରେ। ସ୍ୟାଡ୍ ନ୍ୟୁଜ୍। ଖୁସି ହେମି କି କାଣା ମୁଇଁ କହି ନି ପାରେ। ଜାନବ ନା ରହ, ଟାଇମ୍ ଆସୁଛି। ନି କହେ ଆଗରୁ।